ଗାଇସ୍, welcome to back, ସବକୁ ସ୍ୱାଗତ। ଆପଣମାନେ କେନ୍ତା ଅଛନ୍? ଭଲ୍ ଥିବେ, ମୁଇଁ ବି ବହୁତ ତାକଡ଼ା ଅଛେଁ। ତ ଆଜିକେ ନେଇକରି ଆସିଛେ ନୂଆ ଝାକାସ୍ ବ୍ଲଗ୍ ଗୁଟାଏ। ତ ଆଜି ହଉଛି ପବିତ୍ର ରଥଯାତ୍ରା। ତ ସମସ୍ତଙ୍କୁ ମୋର୍ ହାର୍ଦ୍ଦିକ ହାର୍ଦ୍ଦିକ ଶୁଭକାମନା ଆରୁ ୟୁଟ୍ୟୁବ୍ ଫ୍ୟାମିଲିକେ ସମସ୍ତଙ୍କୁ ମୋର୍ ପବିତ୍ର ରଥଯାତ୍ରା। ତ ଗାଇସ୍, ଫାଇନାଲି ଆମର୍ ସାଙ୍ଗମାନେ ବି ବାହାରି ଯାଇଥିବାନ। ତ ଚାଲ ଯିମା, ଆମର୍ ସାଙ୍ଗମାନେ ଭେଟମା। ତ ଚାଲ ଯିମା। ତ ଫାଇନାଲି ପହଞ୍ଚି ଗଲୁ କେନ୍ଦୁମୁଡ଼ା। ଦେଖି ପାରୁଥିବେ କେନ୍ତା ଭିଡ଼ ଅଛନ୍, ବହୁତ ଭିଡ଼ ଅଛନ୍ ଫାଇନାଲି। ତ ଚାଲ ଫୋକସ୍ କର୍ମା ଆଜି ଟୁକୁଲ୍ ମାନକେ। ତ ଫାଇନାଲି ଦେଖି ପାରୁଥିବେ ବହୁତ ଭିଡ଼ ଅଛନ୍, ବହୁତ ମଜା ଲାଗୁଛେ। ତ ଚାଲ, ଲୋକ୍ କେନ୍ତା ଦର୍ଶକ ଅଛନ୍, ଚାଲ ଦେଖମା। ତ ଫାଇନାଲି ଗୁଟେ ମାମା ସାଙ୍ଗେ ଭେଟ୍ ପଡ଼ିଗଲୁ, ତ ବହୁତ ଖୁସି ଲାଗଲା ଦେଖି। ତ ଫାଇନାଲି ଦେଖି ପାରୁଥିବେ ବହୁତ ମଜା ଆସିଅଛେ। ତ ଦର୍ଶକ ବି ବହୁତ ଭଲ୍ ଅଛନ୍। ତ ଏଟା ଆମର ହଉଛି ଆମର ଦାଦା। ଦେଖି ପାରୁଥିବେ ଆମର ହିରୋ କେନ୍ତା ହସୁଛନ୍। ତ ଦେଖି ପାରୁଥିବେ ଗାର୍ଲସ ମାନେ କେନ୍ତା ଅଛନ୍। ପରବ୍ରହ୍ମ ସ୍ୱୟଂ ଜଗତ୍ପିତା ଆଜି ଶ୍ରୀକ୍ଷେତ୍ରକୁ ଛାଡ଼ି ପଥଗାମୀ ଆଜି ଶ୍ରୀକ୍ଷେତ୍ର। ଯା, ଯା, ହରବର ନି ହବ। ଆରାମ ସେ ଧୀରେ ଧୀରେ ସବୁ ଲୋକ। ଦାରୁବ୍ରହ୍ମ ମହାପ୍ରଭୁ ଶ୍ରୀ ଜଗନ୍ନାଥ, କୋଟି ବ୍ରହ୍ମାଣ୍ଡ ନାୟକ, ଜଗତର ନାଥ, ଭୂପତି, ଲକ୍ଷ୍ମୀପତି, ଶ୍ରୀ ଦାରୁବ୍ରହ୍ମ ବିରାଜମାନ। ତ ଫାଇନାଲି ମୁଇଁ ପହଞ୍ଚି ଗଲି ଘର୍। ତ ଜୟ ଜଗନ୍ନାଥ। ତ ଭିଡିଓଟା ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାଟା ନି ଭୁଲବେ। ଆର୍ ଏନ୍ତା ପ୍ୟାର୍ ଆର୍ ଏନ୍ତା ସପୋର୍ଟ ଦଉଥନ୍, ଏନ୍ତା ନୂଆ ନୂଆ ଆଉ ଭିଡିଓ ବନଉଥିମି। ତ ଭିଡିଓଟାକେ ଏନେ ଷ୍ଟପ୍ କରୁଛେଁ। ଜୟ ମା ସମଲେଇ, ହର ହର ମହାଦେବ, ଜୟ ଶିବ ଶଙ୍କର, ଜୟ ଭୋଲେନାଥ।